ହରି ଶଙ୍କର ବାବା କି ଜୟ। ତ ଫାଇନାଲି ମୁଇଁ ପହଞ୍ଚି ସାରିଛେଁ ଆମର୍ ହରିଶଙ୍କର, ଯେନ୍ଟା କି ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାର ସବୁଥିରୁ ପୁରାତନ ମନ୍ଦିର ଆଉ ସବୁଥିରୁ ଫେମସ୍ ମନ୍ଦିର। ଆଉ ଇ ଜାଗାକେ ଆପଣ କେନ୍ତା କରି ଆସବେ, କାଣା କରି ଆସବେ, ସବୁ ମୁଇଁ ଡିଟେଲ୍ ଦେମି ଇ ଭିଡ଼ିଓରେ। ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାରେ ଥିବାର୍ ସାଙ୍ଗେ ସାଙ୍ଗେ ଆପଣମାନେ ଇ ଜାଗାରେ ପାଖର୍ ଆଖର୍ ସବୁ ମନ୍ଦିର ବୁଲି ପାରବେ, ଯେନ୍ଟା କି ପାଖେ ଅଛେ ନରସିଂହନାଥ ମନ୍ଦିର ବି ବୁଲି ପାରବେ। ଆଉ ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟକେ ଆଉଛନ୍ ବୋଲେ ବଲାଙ୍ଗୀରର ମା ସମଲେଶ୍ୱରୀ ମନ୍ଦିର ବି ବୁଲି ପାରବେ, ମା ଦୁର୍ଗା ମନ୍ଦିର ବି ବୁଲି ପାରବେ। ଇ ଭିଡ଼ିଓ ଷ୍ଟାର୍ଟ କରବାର୍ ଆଗରୁ ଯେ ଯେ ବି ନୂଆ କରି ଚ୍ୟାନେଲ୍କେ ଆଇଛନ୍, ଲାଇକ୍, ସବସ୍କ୍ରାଇବ୍, ସେୟାର କରବ। ତ ଆଜି ଚାଲୁନ୍ ବୁଲମା ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟର ବହୁତ ପୁରାତନ ମନ୍ଦିର ଆଉ ବହୁତ ଫେମସ୍ ମନ୍ଦିର ହରିଶଙ୍କର ମନ୍ଦିର। ତ ଚାଲୁନ୍ ଯିମା ଆଉ ଦେଖମା ଆଉ ସବୁ ବୁଲମା। ତ let's go. Let's go. ଏକ ନମ୍ବର, ବହୁତ ବଢ଼ିଆ, ବହୁତ ଥଣ୍ଡା ଲାଗୁଛେ। ଇଆଡ଼େ ଇଟା ହେଇଗଲାନ, କେକରେଇ ଗଲିନ ମୁଇଁ। ଯେତେ ବି ୱାଟର ପାର୍କ ଯାଉଛନ୍ ଲୋକମାନେ, ଏ ୱାଟର ପାର୍କରେ ହେତେ ମଜା ନାଇଁ ଲାଗେ ନେଚୁରାଲ ପାନି ଯେତେ ଗାଧେବେ। କାଁ ହେଲା ଯେ ବେଲେ, ଇନର୍ ପାନି ଯେତେ ଥଣ୍ଡା ରହେବା, ଆପଣମାନଙ୍କୁ ସିଓର ମଜା ଲାଗ୍ବା। ହରିଶଙ୍କର ମନ୍ଦିର ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ପଡ଼୍ସି। ଆଉ ବଲାଙ୍ଗୀରର ସବୁଥିରୁ ଐତିହାସିକ ଆର୍ ପୁରାତନ ମନ୍ଦିର ହରିଶଙ୍କର ମନ୍ଦିର। ହରିଶଙ୍କର ମନ୍ଦିର ଆସ୍ବେ ବେଲେ ଓଡ଼ିଶାର ସବୁ ଜାଗାରୁ ଟ୍ରେନ୍ ନାହେଲେ ବସ୍ର ସୁବିଧା ମିଲିଯିବା। ଆଉ ବଲାଙ୍ଗୀରରୁ ହରିଶଙ୍କରର ଦୂର ହେଉଛେ ମାତ୍ର 80 କିଲୋମିଟର, ଯେନ୍ଟାକି ଆପଣ ଟ୍ୟାକ୍ସି ମାଧ୍ୟମରେ ବି ଆସିପାରବେ। A few moments later. ପହଞ୍ଚି ସାରିଲୁନ 3ରୁ 3.5 ଘଣ୍ଟା ଜର୍ଣ୍ଣି କରି ସାରିଲା ପରେ ସୋନପୁରରୁ। ଆଉ ବର୍ତ୍ତମାନ ଆମେ ପହଞ୍ଚି ସାରିଲୁନ ହରିଶଙ୍କର ମନ୍ଦିରକେ। ଆପଣମାନେ ଜାନିଥିବେ, ଆମର୍ ହରିଶଙ୍କର ମନ୍ଦିର ଯେନ୍ଟା ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାର ଗୁଟେ ବହୁତ ପୁରାତନ ଆରୁ ବହୁତ ଫେମସ୍ ମନ୍ଦିରଟେ। ଦେଖିପାରୁଥିବ, ଏଇଟା ଆମେ ଫାଇନାଲି ପହଞ୍ଚି ସାରିଲୁନ। ଇଆଡ଼େ ଅଛନ୍ ଦଦି ଆଉ ଅମନ, ଦେଖିପାରୁଥିବ। ତ ଚାଲୁ, ଫାଷ୍ଟ ତ ଆମେ ଗାଧମୁ। ଯେତେ ଦୂରୁ ଆଇଛୁଁ, ତାମାନେ ଫାଷ୍ଟ ଗାଧବାର୍ ଲାଗି ଆଇଛୁଁ, ତାପରେ ମହାପ୍ରଭୁଙ୍କର ଦର୍ଶନ କର୍ମା। ଆଉ ଆଜି ଆପଣମାନଙ୍କୁ ମୁଇଁ ପୁରା ଫୁଲ୍ ଟୁର୍ ଦେମି, ହରିଶଙ୍କର ମନ୍ଦିରର କେନ୍ତା କରି କାଣା ଆସ୍ବେ, ପୁରା ଫୁଲ୍ ଡିଟେଲ୍ ଦେମି। ତ ଚାଲୁନ୍ ଯିମା ଆଉ ଦେଖମା, ଆଉ ବହୁତ ଫନ୍ କର୍ମା ଆଉ ବହୁତ ମଜା କର୍ମା ଆଜି ଭିଡ଼ିଓରେ, ପୁରା ଲାଷ୍ଟ ତକ୍ ଦେଖବ। ମନ୍ଦିରକେ ବର୍ତ୍ତମାନ ପହଞ୍ଚି ସାରିଲୁନ, ଆଉ ଏଛେନ୍ ପାଖାପାଖି 3 ବାଜି ସାରିଲାନ, ଆଉ କେତେ ଲୋକ୍ ଅଛନ୍ ଦେଖିପାରୁଥିବ ଚାରିଆଡ଼େ। ଦେଖୁନ୍, ଏଇଟା ହଉଛେ ଆମର୍ ହରିଶଙ୍କର ମନ୍ଦିରର, ଆଉ ଆଗକେ ଅଛେ ଝରଣା। ତ ସେନ୍କେ ଯିମା ଆଉ ଗାଧମା ଆଉ ଫୁଲ୍ ମଜା କର୍ମା। ଆଜିର ଭିଡ଼ିଓରେ ପୁରା ଫୁଲ୍ ମଜା କର୍ମା, ଫୁଲ୍ ଲାଷ୍ଟ ତକ୍ ଦେଖବ। ଆଉ ଯଦି ବି ଯେ ବି ଆସୁଛନ୍, ଏ ସାଇଡ଼୍ରେ ହିଁ ମନ୍ଦିର ମାନେ ଅଛେ, ଦେଖିପାରୁଥିବ, ଆଉ ଆମର୍ ଭୋଗ ଫୋଗ ସବୁ ମିଲିଯିବା। ଯଦି ଆପଣମାନେ ଖାଇବାର୍ ଲାଗି ବି ଚାହୁଁଛନ୍ ମହାପ୍ରଭୁଙ୍କର ଭୋଗ ଗାଧି ସାରିଲା ପରେ ବେଲେ, ପାଖେ ଦେଖିପାରୁଥିବ ଆଗେ ଯେନ୍ଟାକି ଲୋକମାନେ ଖାଉଛନ୍, ଆପଣମାନେ ଖାଇ ବି ପାରବେ ଭୋଗ ଯେନ୍ଟାକି। ଆଉ ତାର୍ ପ୍ରାଇସ୍ ରହବା 60ରୁ 70 ଟଙ୍କା ରହବା। ତ ଚାଲୁନ୍ ଯିବା। ଆଉ ଇଆଡ଼େ ଅମର ରେଡ଼ି, ତ ଯିମା ଗାଧମା। ଫାଷ୍ଟ ତ ଏଇ ଜାଗାରେ ଗାଧମୁ, ତାପରେ ଉପରକେ ଯିମା, ଦେଖିପାରୁଥିବ ଉପରକେ, ହାଇଏଷ୍ଟ ଉପରକେ ଯିମା ଆଉ ଗାଧମା। ତ ରେଡ଼ି? ତ ଚାଲ ଯିମା ଆଉ ଗାଧମା, ମଜା କର୍ମା। ଯିମା? ହେ ତଲି ଆଡ଼ୁ ଚାଲ, ହେ ତଲି ଆଡ଼ୁ। ହେ ଆଡ଼ୁ ଯାଉଁ। ବହୁତ ପିଇ ଦଉଥିବା ହୋ। ସିଆଡ଼ୁ ଚାଲ ଯାଉ। ଚାଲ। ଚାଲ। ଏ ବୁଆ। A few moments later. Stop, stop ମାରିଦିଅ। ଷ୍ଟପ୍ ମାରିଦିଅ। ହେଇଗଲା। ଓକେ, ଓକେ, ଓକେ। ବାବା ରେ ବାବା। ଦେଖିଦିଅ। ଆକ୍ଚୁଆଲି ଖରା ମାସରେ ଏତେ ଥଣ୍ଡା କରବା ବୋଲି ଆମେ ନି ଭାବୁଥାଇ। ପୁରା ବହୁତ ଚିଲ୍ ଅଛେ ପାଏନ୍, ତଥାପି ବାକି ବହୁତ ଗାଧମା। କେନ୍ତା ଲାଗୁଛେ? ଏକ ନମ୍ବର, ବହୁତ ବଢ଼ିଆ, ବହୁତ ଥଣ୍ଡା ଲାଗୁଛେ। ଅମନ? ପୁରା ଇଆଡ଼େ ଇଟା ହେଇଗଲାନ, କେକରେଇ ଗଲିନ ମୁଇଁ। ଆକ୍ଚୁଆଲି ଆମର 3.5 ଘଣ୍ଟାର ଜର୍ଣ୍ଣି ଇନକେ ଆବାର୍ ଆକ୍ଚୁଆଲି ଆମକୁ ପୁଷାଲା। ଆମେ ଖରା ଖରାରେ 45-46 ଡିଗ୍ରୀରେ ଆଇଛୁଁ, ଆଉ ଆକ୍ଚୁଆଲି ଥଣ୍ଡା ପାଏନ୍ ପାଇଛୁଁ, ଗାଧେଇଛୁଁ, ଆକ୍ଚୁଆଲି ମଜା ହିଁ ଗୁଟେ ଅଲଗା ପ୍ରକାର ଲାଗୁଛେ। ତ let's go. Let's go. ତ ଇ ଜାଗାରେ ଆମେ ଫାଇନାଲି ଗାଧି ସାରଲା ପରେ ଆଉ ଗୁଟେ ଉପରକେ ଯିମା, ଯେନ୍ ଉପରେ ଆହୁରି ବଢ଼ିଆ ଅଛେ, ଆରୁ ବହୁତ ଫ୍ଲୋରୁ ପାଏନ୍ ପଡ଼୍ସି। ତ ଚାଲୁନ୍ ଯିମା, ଦେଖି ପାରୁଥିବ ତଥାପି ଇ ଜାଗାରେ ଲୋକ୍ ଗାଧୁଛନ୍ ଯେନ୍। ଆଉ ଇଟା ଦେଖି ପାରୁଥିବ ଉପରକେ ଯିବାର୍ ଲାଗି ସିଢ଼ି ଅଛେ। ତ ଯିମା ଆଉ ଦେଖମା ଆଉ କେନ୍ତା ପାହାଡ଼ ମାନେ ଅଛେ। ଦେଖି ପାରୁଥିବ ବହୁତ ବହୁତ ତାମାନେ ବଡ଼ ବଡ଼ ପାହାଡ଼ରେ ଆଉ ଇ ଜାଗାରେ ଇଟା ବନା ହେଇଛେ, ସିଢ଼ି ବନା ହେଇଛେ। ତ ଯିମା, ଉପରକେ ଯିମା। ଇଆଡ଼େ ଦଧି ଆଉ ଅମନ ଅଛନ୍। ତ ଚାଲ ଯିମା, ଦେଖମା ସବୁ କିଛି କାଣା କାଣା ରହିଛେ ଆମର୍ ହରିଶଙ୍କରରେ, ଆଉ ଉପରେ କେନ୍ତା ସବୁ କାଣା ଅଛେ ଆପଣମାନଙ୍କୁ ମୁଇଁ ପୁରା ଦେଖାବାର୍ ଲାଗି ପଲେଇ ଆସିଛେଁ। ଆଉ ଦେଖି ପାରୁଥିବ ମୋର୍ ଆଁଖ୍ ଯେନ୍ଟା କି ଟିକେ ଟିକେ ଲାଲ୍ ହେଇସାରଲାନ ବହୁତ, ତାମାନେ ବୁଡ଼ି ବୁଡ଼ି ଗାଧି ଦେନୁ, ହେଥିର୍ ଲାଗି ଟିକେ ଆଁଖ୍ ଟିକେ ଟିକେ ଲାଲ୍ ହେଇଯାଇଛେ। ବାକି କିଛି କଥା ନାଇଁ ସେ, ଆଜି ଆମେ ଫୁଲି ଏନ୍ଜୟ କରବାର୍ ଲାଗି ହିଁ ସଣ୍ଡେ ଦିନଟା ଆଇଛୁଁ ଆମର୍ ହରିଶଙ୍କରରେ। ଆଜି ଟ୍ରିପ୍ ଥିଲା ଆମର୍, କାଲିରୁ ହିଁ ଭାବିଥିନୁ ଆଜି ହରିଶଙ୍କର ଆଇମୁ। ଆଉ ମଜା ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ବି ଗୁଟେ ଟୁର୍ର ଟ୍ରାଭେଲ୍ର ଗୁଟେ ଭିଡ଼ିଓ ଦେଖାବାର୍ ଥିଲା, ସେଥିର୍ ଲାଗି। ଆଉ ଇଆଡ଼େ ଆସୁଛନ୍ ଆମର୍ ଦଧି ଆଉ ଅମନ, ଦେଖି ପାରୁଥିବ। ତ ଚାଲୁନ୍ ଯିମା ଉପରକେ। ପାଖାପାଖି ଆସି ସାରଲା ପରେ ଦେଖି ପାରୁଥିବେ କେନ୍ତା ସୁନ୍ଦର ବ୍ରିଜ୍ଟେ ଅଛେ। ଆଉ ସୁନ୍ଦର ବ୍ରିଜ୍ର ସାଇଡ଼୍ରେ ହିଁ ଆପଣମାନଙ୍କୁ ପୁରା ପ୍ରକୃତିର ନଜାରା ଦିଶିଯିବା। ଦେଖି ପାରୁଥିବ ପୁରା ଆମର ନ୍ୟାଚୁରାଲ ପୁରା ପାଏନ୍ ପାହାଡ଼ରୁ ଉପରୁ ଆଏଲାଟା, ଆମର ଗନ୍ଧମାର୍ଦ୍ଦନ ପାହାଡ଼ରୁ ପୁରା ପାଏନ୍ ଆଏଲାଟା। ଆଉ ଏଇଟା ଦେଖି ପାରୁଥିବ ପୁରା ନ୍ୟାଚୁରାଲ ୱାଟର। ଆପଣମାନେ ଯଦି ଟିକେ ବି ଗାଧବେ, ମୁଇଁ ଗ୍ୟାରେଣ୍ଟି ସହିତ କହିଦେମି, ଆପଣମାନେ ପୁରା ଘଣ୍ଟେରୁ ଅଧିକା ନାଇଁ ଗାଧି ପାରନ୍। ଯଦି ଘଣ୍ଟେରୁ ଅଧିକା ଗାଧଲେ ବି ଆପଣମାନଙ୍କୁ ଥଣ୍ଡା ହେଇଯିବା, ପାଏନ୍ ଏତେ ଚିଲ୍ ଅଛେ। ଏଟା କି ବାବାଟେ ଅଛନ୍, ଦେଖି ପାରୁଥିବ ବାବାଟେ, ସେନେ ଛୋଟିଆ ମନ୍ଦିରଟେ ବି ଅଛେ। ଆଉ ଆଗକେ ଗଲେ ସେ ଜାଗାରେ ଆମର୍ ୱାଟରଫଲ୍ ବୋଲି ଆଇଛେ, ଆଉ ସେ ଜାଗାରେ ପାଏନ୍ ଜମା ହେଇଛେ, ସେ ଜାଗାରେ ବି ଗାଧବାର ସୁବିଧା ଅଛେ। ଆଉ ଇଆଡ଼େ ଦଧି ଆର୍ ଅମନ ଗାଧୁଛନ୍, ନାଚା ନୁଚି ସବୁ ବାହାରି ଗଲାନ। ପାଏନ୍ ଦେଖିକରି ମନ୍ଦିରକେ ପଲେଇ ଆସାରଲେନ ପୁରା ଉପରକେ। ଆଉ ଇଟା ଛୋଟିଆ ମନ୍ଦିରଟେ ବି ଅଛେ, ଆଉ ବାବା ମାନେ ବି ଜାଗାରେ ରହେସନ୍। ଆଉ ଇ ଜାଗାରୁ ପୁରା ହାଇଏଷ୍ଟ ପାଏନ୍ ପଡୁଛେ ପୁରା ତଲେ, ଦେଖି ପାରୁଥିବ। ଆଉ ଯିମା, ହେଁ? କାର କାର ଏକ୍ସପିରିଏନ୍ସ କେନ୍ତା ଅଛେ ଟିକେ ଟିକେ କହ। ବହୁତ ଭଲ ଲାଗୁଛେ, ଫାର୍ଷ୍ଟ ଟାଇମ୍ ଆମେ ଏନ୍କେ ଆଇଛୁ। ହେଁ? ଯେନ୍ ଥଣ୍ଡା ଲାଗୁଛେ, କାଣା ଏକ୍ସପିରିଏନ୍ସ ଆରୁ ହୋ। ଦଧି? ବହୁତ ଭଲ ଲାଗୁଛେ, ଫାର୍ଷ୍ଟ ଟାଇମ୍ ଆଇଲେ ବହୁତ ମଜା ମସ୍ତି, ବହୁତ ଭଲ ଲାଗୁଛେ। ଇଟା ଦେଖୁନ୍, ଛୋଟିଆ ମନ୍ଦିରଟେ ଅଛେ ଆଗେ, ଆଉ ସାଇଡ଼୍ରେ ଝରଣା ଅଛେ ପୁରା। ଇ ଜାଗାରେ ଆସୁଛନ୍ ବେଲେ ଆପଣମାନେ ଦର୍ଶନ ବି କରିପାରବେ, ଯେନ୍ଟା ଇ ଜାଗାରୁ ସାଇଡ଼୍ରୁ ହିଁ ବୋହି ଯାଇଛେ। ତ ଚାଲୁନ୍ ଆଗକେ ଯିମା। ଆଉ ଇ ଜାଗା ଯେନ୍ଟା ଇଟା ହାଇଏଷ୍ଟ, ଆଉ ଇ ଜାଗାରୁ ଆଗକେ ଯିବାର୍ ଲାଗି ଟିକେ ରାସ୍ତା ନାଇନ, ତାମାନେ ହେନ୍ତା ନାଇଁ ଯେ ଯେ ନା ହୁଏ, ତାମାନେ ଯେ ହେବା, ଯେନ୍ଟା କି ଟିକେ ଷ୍ଟ୍ରଗଲ୍ କରି କରି ଯେ ହେବା, ଆଡ଼ଜଷ୍ଟମେଣ୍ଟରେ। ତାମାନେ ସବେ ଯିବାର୍ ଲାଗି ରାସ୍ତା ନାଇନ। ବାକି ଇଟା ହଉଛେ ଟପ୍ ଫ୍ଲୋର୍, ଯେନ୍ଟା କି ଆପଣମାନେ ଇ ଜାଗାରେ ଲାଷ୍ଟ ଆସିପାରବେ। ଆଉ ଇ ଜାଗାରେ ଗାଧବାର୍ ଲାଗି ଛୋଟିଆ ୱାଟର କଭର ଜାଗା ବି ଅଛେ, ଯେନ୍ଟା କି ପାଏନ୍ ଜାଗା ଇ ଜାଗାରେ ରହୁଛେ। ଆଉ ଇ ଜାଗାରେ ଆପଣ ଗାଧି ବି ପାରବେ, ଯଦି ପୁରା ଟପ୍କେ ଆସୁଛନ୍ ବେଲେ। ଦେଖି ପାରୁଥିବ କେତେ ପାଏନ୍ ଆସୁଛେ ଆର୍ କେତେ ଜମା ହେଇଛେ। ଆଉ ଏତେ ରିକ୍ୱେଷ୍ଟ କରମି ଯେ ଆପଣମାନେ ଯଦି ଇ ଜାଗାରେ ଆସୁଛନ୍ ବେଲେ ମଇଲା ଟିକେ ନି କରବେ। ଦେଖି ପାରୁଥିବ ଯେତେ ବି ତାମାନେ ଟୁରିଷ୍ଟ ଯାଉଛନ୍, ବୋତଲ ବୁତଲା ସବୁଆଡ଼େ ପକେଇ ଦଉଛନ୍। ତ ସେଥିର୍ ଲାଗି ଆମେ ଚାହେମୁ ଯେ ଆମର୍ ନିଜର୍ ଜାଗାକେ ହିଁ ଆମେ କେନ୍ତା ସାଫ ସୁତୁରା ରଖବାର୍ ଲାଗି, ଯେହେତୁ ଆମର୍ ଇଟା ଗୁଟେ ୱେଷ୍ଟର୍ଣ୍ଣ ଓଡ଼ିଶାର ଗୁଟେ ବହୁତ ଫେମସ୍ ମନ୍ଦିର୍ ଆମର୍ ହରିଶଙ୍କର ମନ୍ଦିର୍। ସେଥିର୍ ଲାଗି ଯଦି ଆମେ ଚାହେମା ବେଲେ ଆମେ ହିଁ ସଫା ସୁତୁରା ରଖିପାରମା। ସେଥିର୍ ଲାଗି, ଦେଖି ପାରୁଥିବ, ସେଥିର୍ ଲାଗି ଆମେ ଚାହେମା ଯେ ଆମର୍ ମନ୍ଦିର୍ କେନ୍ତି ସୁନ୍ଦର୍ ରହୁ ବୋଲି। A few moments later. ତ ଆମେ ଗାଧି ଗୁଧା କରି ବର୍ତ୍ତମାନ ପଲେଇ ଆସି ସାରଲୁନ ମନ୍ଦିରକେ, ଦେଖି ପାରୁଥିବ। ଯେତେବେଲେ ଆମେ ନେକ୍ସଟ ଆସିଥିନୁ, ଏତେ ଚେଞ୍ଜ ନି ହେଇଥେ ଆମର୍ ହରିଶଙ୍କର ମନ୍ଦିରରେ। ସବୁ ମନ୍ଦିରର ଭ୍ୟୁ ପୁରା ଚେଞ୍ଜ ହେଇ ସାରଲାନ। ତାମାନେ ବହୁତ ବଢ଼ିଆ କଥା, ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାର ଲାଗି ବହୁତ ଡେଭଲପ୍ ହଉଛେ, ବହୁତ ମନ୍ଦିର ମାନେ ସବୁ ଜିନିଷ ମାନେ ତାମାନେ ରିଡେଭଲପମେଣ୍ଟ ହଉଛେ, ଯେନ୍ଟା କି ଆମର୍ ଲାଗି ବହୁତ ଖୁସ୍ ଖବର ହେ। ଚାଲୁନ୍ ଯିମା, ଦର୍ଶନ କର୍ମା, ଆଉ ଆପଣମାନଙ୍କୁ ସବୁ ଦେଖାମି, ଚାଲୁନ୍। ତ ଇଟା ଦେଖୁନ୍ ଆମର୍ ଚାରିଆଡ଼ର ଭ୍ୟୁ, ଆମର୍ ମନ୍ଦିର ଚାରିଆଡ଼େ। ଆଉ ଇଟା ଯେନ୍ଟା ଦେଖି ପାରୁଥିବ, ଇଟା ହଉଛେ ଆମର୍ ଗନ୍ଧମାର୍ଦ୍ଦନ ପାହାଡ଼। ଆଉ ସାଇଡ୍ ଆଡ଼େ ଦେଖୁନ୍, ଆଉ ଇଟା ଯେନ୍ଟା ହଉଛେ ଆମର୍ ପଛପଟର ମନ୍ଦିରଟା ଇଟା। ଆଉ ସାଇଡ୍ ଆଡ଼େ ଦେଖି ପାରୁଥିବ, ଇଟା ହଉଛେ ଆମର୍ ଝରଣା ହେ। ଆମେ ସେ ଜାଗାରେ ଗାଧିଥିଲୁ, ଆଉ ଗାଧି ଗୁଧା ସାରଲୁ, ଆଉ ସବୁ ଚେଞ୍ଜ କଲୁ, ଆଉ ଦର୍ଶନ କରବାର୍ ଲାଗି ଏଛେନ୍ ବାହାରି ପଡ଼ଲୁ। ଦେଖି ପାରୁଥିବ ମନ୍ଦିର କେନ୍ତା ଅଛେ ଯେ କମେଣ୍ଟ ବକ୍ସରେ ସିଓର ବତାବ। ତ ଫାଇନାଲି ଦର୍ଶନ କରି କରି ପଳେଇ ଆଇଲୁନ, ଆଉ ବହୁତ ବଢ଼ିଆ ଲାଗଲା ଆମର୍ ହରିଶଙ୍କର ଟ୍ରିପ୍ରେ ଆଜି। ତ ଆପଣମାନଙ୍କୁ ବି ମୁଇଁ ଦେଖାଲି, ଆମର୍ ମନ୍ଦିର ବି ଦେଖାଲି, ଆଉ ଝରଣାର ପାଏନ୍ ବି ଦେଖାଲି, କେନ୍ତା ହାଇଏଷ୍ଟ ଟପ୍କେ ଯାଇଥିନୁ, ବହୁତ ମଜା ଲାଗଲା। ଆମର୍ ଯେତେ ବି ୱାଟର ପାର୍କ ଯାଉଛନ୍ ଲୋକମାନେ, ଆମର୍ ନେଚୁରାଲ ପାନି ଯେତେ ଗାଧବେ, ଆମର୍ ୱାଟର ପାର୍କ ଯିବେ ବେଲେ ହେତେ ମଜା ନାଇଁ ଲାଗେ। କାଁ ହେଲା ଯେ ବେଲେ ଇନର୍ ପାଏନ୍ ଯେତେ ଥଣ୍ଡା ରହେବା, ଆପଣମାନଙ୍କୁ ସିଓର ମଜା ଲାଗ୍ବା। ତ କମେଣ୍ଟରେ ସିଓର ବତାବ ଆଜିର୍ ବ୍ଲଗ୍ କେନ୍ତା ଲାଗଲା ଯେ। ତ thank you ସମସ୍ତଙ୍କୁ।